ହ୍ୟାଲୋ ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର ଭାଇ। ବୋଇଲେ ଆଜ୍ଞା, ଆପଣଙ୍କ ଗାଁ ନାଁଟା କାଣା କହୁନ୍? ଆମର୍ ଗାଁ ହାଟଗାଁ, ହାଟଗାଁ। ହାଟଗାଁ ଆଜ୍ଞା। ବୋଇଲେ ଆପଣଙ୍କର ନାଁଟା? ଭୀଷଣ ଭୁଏ। ଭୀଷଣ ଭୁଏ। କାଣା କରବାର୍ ଲାଗି ପୁଆଲ କାଟୁଛନ୍ ଏଇଟା? ଇଟା ଛତି ଚାଷ କରସି ଆଜ୍ଞା। ଛତି? ବୋଇଲେ ଇଟା ଛତି ଚାଷ୍ କଲେ ଏନ୍ତା ବାନ୍ଧବାକେ ପଡ଼୍ସି? ବୋଇଲେ ପୁଆଲ୍ ଥି ଇଟା ପୁଆଲ୍ କାଟୁଛ କାଏଁ ଯେ? ପୁଆଲ। ନଡ଼ା ଥି ହେସି କି ପୁଆଲ୍ ଥି ଭଲ୍ ହେସି? ଦୁହି ଥି ଠିକ୍ ହେସି। ହଁ, ବୋଇଲେ କେତେ ବର୍ଷ ହେଲାନ ଏ ଚାଷ୍ କରି ଆସୁଛନ୍? ଆଜକେ 4 ବରଷ ହେଲାନ ମୁଇଁ ଛତି ଚାଷ କରୁଛେଁ। ବୋଇଲେ ଏ ଛତି ଚାଷ୍ କରବାର୍ ଲାଗି ହେଲେ ପଢ଼ାପୁଢ଼ି ଆବଶ୍ୟକ ହେସି କି ଇଟା ଅପାଠୁଆ ମାନେ ବି ଚାଷ୍ କରିପାରବେ? ନାଇଁ, ଅପାଠୁଆ କରବାଟା ଟିକେ କଡ଼ା ଏ, ଆର୍ ପାଠୁଆ କଲେ ସବୁଆଡ଼େ ଟିକେ ଭଲ୍ ଏ, ପାଠ ସାଠ ପଢ଼ିଦେଲେ ଟିକେ ସବୁ କାମେ ଭଲ୍। ହଁ। ଛତି ଚାଷରେ ଗଲା, ମୁରୁଖ ଲୋକ୍ ଗଲା କରିପାରେ, ହେତି କିଛି ଇଟା। ଆପଣ କେତେ ତକ୍ ପଢ଼ିଛନ୍? ମୁଇଁ ଆଗର୍ ତ ମତେ ଆଜକେ 60-65 ବରଷ ହେଲାନ, ଆଗଲି 4-5 ପଢ଼ିଛେଁ। ବେଶୀ ନାଇଁ ପଢ଼ି। ବୋଇଲେ ଏଟା ନିଜର୍ ହାତେ କରୁଛନ୍, କେନୁ ସାହାଯ୍ୟ କିଛି ସରକାର୍ ନୁ ସାହାଯ୍ୟ ପାଇକରି କରୁଛନ୍ ଚାଷଟା? ବୋଇଲେ ମୁଇଁ ସରକାର୍ ନୁ କିଛି ସାହାଯ୍ୟ ନାଇଁ ପାଇ। ଆଗୁ ଗୁଟେ ଘରଟେ ବନାଲି 4-5 ହଜାର ଟଙ୍କା ସାରି କରି। ସେନୁ ଛତି ଚାଷ ଆରମ୍ଭ କଲି 4-5 ହଜାରରେ ସାରି କରି। ପହଲା ବର୍ଷ ଟିକେ ମତେ ଟିକେ ଲାଭ ଜଣା ନାଇଁ ପଡ଼ଲା, 5-6 ହଜାର ଟଙ୍କା ତ ଘରର ବେସର ନେଇକରି ଖର୍ଚ୍ଚା କରିଦେଲି। ତାପରେ ପହଲା ବର୍ଷଟା 8-10 ହଜାର ଯେନ୍ଟା ପହଲା ବିକିଲି, ଟିକେ ଟାଇମ୍ ହେଇଯାଇଥିଲା ନା ତ ବେଶୀ ଇଟା ନାଇଁ କରିପାରଲି। ଆରେ ବର୍ଷ। ଇଟା କେତେ ବର୍ଷ ହେଇଗଲାନ ଚାଷ କରବାରଟା? 4 ବର୍ଷ ହେଲା ପରା। 4 ବରଷ। ଠିକ୍, ଇଟା ଖାଲି ଇ ଥଣ୍ଡା ପାଗ ହେଲେ ଇ ଚାଷଟା ହେସି, ହଁ, ଅଲଗା ଟାଇମରେ ନାଇଁ ହେଇପାରେ? ହେସି। ଟେମ୍ପରେଚର ଯଦି ନାଇଁ ଥିବା, ଠିକ୍ ହିସାବେ ରଖବା ପାଗ ବୋଇଲେ ଛତି ଚାଷ ଠିକ୍ ହେବା। ଆର୍ ବେଶୀ ଟେମ୍ପରେଚର ବଢ଼ିଗଲେ ଛତି ଚାଷଟା ହେଇ ନାଇଁ ପାରେ। ହେବା, ବହୁତ କମ୍ ଆୟ ହେବା। ବୋଇଲେ ପୁଆଲ ଛତି କାଁ କରି ଚାଷ କରବାର୍ ଲାଗି ହେଲେ, ଚାଷ ମାନେ ଅନେକ ପ୍ରକାର ଅଛେ ସରକାରଙ୍କର। କୁକୁଡ଼ା ଅଛେ, ଛେଲ୍ ଅଛେ, ମେଢା ଅଛେ। ଲେକିନ୍ ଇ ଛତି ଚାଷକେ କାଁ କରି ନିଜେ ବୃତ୍ତି ହିସାବେ ଇଟା ଆପଣେଇ ନେଇଛନ୍? ଦେଖୁନ୍ ଆଜ୍ଞା, ଛତି ଚାଷ ବହୁତ ଅଳ୍ପ ଦିନେ ହଉଛେ। 12ରୁ 13, 14 ଦିନ ଭିତରେ ସରି ଯାଉଛେ। କୌଣସି ବଗିଚା 14 ଦିନ ଭିତରେ ବିକି ନା ପାର। ହଁ। ଆଉ ଛତି ଚାଷରେ ଯେତ୍କି ପରିଶ୍ରମ କରବେ, ସେତ୍କି ଲାଭବାନ ହେଇପାରବେ। ଦୁଇରେ 14 ଦିନେ କେନ୍ସି ଶାଗ ନାଇଁ ହେଇପାରେ କିମ୍ବା କିଛି ଜିନିଷ୍ 14 ଦିନେ ନାଇଁ ହେଇପାରେ। ଛତିଟା ହେଇପାରୁଛେ। ଛତିଟା 14 ଦିନେ ହେଇଯିବା। 14 ଦିନ ଯଦି ଆପଣ ଡେଲି 15 ଗଦା, 20 ଗଦା ଲଗେଇ ପାରବେ, କେବେ ଛତି ଖାଇବାର୍ ଲାଗି ଗଲା ଘରେ ଅସୁବିଧା ନା ହୁଏ, କିମ୍ବା କିଏ ଘିନି ଆନଲେ ଅସୁବିଧା ନା ହୁଏ। ଆଉ ଆମର୍ ହାଟଗାଁ ତ ଟିକେ ଛୋଟ୍ ଗାଁ, ଆମର୍ ଗାଁ ଥି 2.5 କେଜିରୁ 3 କେଜି ଛତି ଡେଲି କଟୁଛେ। ଡେଲି ବିକସନ୍? ଡେଲି ବିକସନ୍। ବେପାରୀ ଆଏସନ୍ କି ନିଜେ ଯାଏସନ୍ ବିକବାର୍ ଲାଗି? ଆମର୍ ଖାଉଟି ମାନେ ହାରାହାରି 3 କେଜି ଛତି ସରି ଯାଏସି। 3 କେଜି ଛତିର୍ ଦାମ୍ ହଉଛେ, ହଁ, 1 କେଜିକେ ଟାଇମ୍ ଅନୁସାରେ ଯଦି ହେଲେ କେନୁ ପାଏକେ 70 ଟଙ୍କା ବୋଲୁଛନ୍, ଇହାନି 80 ଟଙ୍କା ବୋଲୁଥିଲେ, ହେଁ, ମୁଇଁ 60 ଟଙ୍କାରେ ଗାଁରେ ଖାଉଟି ମୁଇଁ ଛତି ବିକୁଛେ। ବୋଇଲେ 3ରୁ 4 କେଜି ଛତି ବାହାରି ଯାଉଛେ ଡେଲି। ଯେନ୍ତା ଲଗାବେ ଛତି ଦିନେ ଛଡ଼ା, 2 ଦିନ ଛଡ଼ା ଲଗାଉଛେ ବେଲେ ଛତି କେବେ ବି ନିଜର ଫାରମରେ ଶୂନ୍ ନା ହୁଏ। କିଏ ଗୁଟେ ଘିନି ଆନଲେ ଗଲା ଅସୁବିଧା ନା ହୁଏ, ମିଲି ଯାଏସି। ହଁ, ସନ୍ଧ୍ୟା କରି ଗଲା ଧନି ଆସବା ବେଲେ ଅଧା କେଜି, କେଜେ କଢ଼ି କୁଢ଼ା କରି ସେ ଯଦି ଖାଇବାର ଇଚ୍ଛା ହେବା ସାଙ୍ଗ ସାଙ୍ଗ ପଲେଇ ଆଇଲେ ଗଲା, କିବା କେନୁ ଭାଇ ଦେଇ ପଲେଇ ଆସବେ ବୋଇଲେ, ଯେନ୍ତା କରି ହେଲେ ଛତି ଗୁଡ଼ା ତ କୁନୁଆ କୁନି ଆଇଛନ୍ ବୋଇଲେ କଢ଼ି କୁଢ଼ା କରି ଗଲା, ତାକେ ଅଧା କେଜି, କେଜେ ଗଲା ଦେଇ ହେସି। କିନ୍ତୁ ଡେଲି ଲଗେଇ ପାରବେ ପରିଶ୍ରମ କରି ବୋଇଲେ ଏକଦମ ବଢ଼ିଆ ଚାଷ୍। କିନ୍ତୁ ମଞ୍ଜି ଠିକ୍ ହିସାବେ ବତରି ଥିବାର କଥା, ମଞ୍ଜି ନା ବତରି ଥିବା ଆଉ ଲଗାଲେ ସେଟା ବହୁତ ଡେରିରେ ହଉଛେ। ଡେରି ବୋଇଲେ ସମାନ ହେଇକରି ଛତି ନା ହୁଏ, ସେଟା 4-5 ଦିନ ତକ୍ ଫୁଟୁଥିବା। ବିହନଟା ଇଟା କେନୁ ଆନୁଛନ୍? ବିହନଟା ଇଟା ଜନେ ଆନୁଛେ ଆମର୍ ଗର୍ଭନାର ବେପାରୀଟେ। ସେ ଆନୁଛେ ଆମର୍। କେତେ ଲଗାସି ରେଟ୍? ଆକୁ ହାରାହୁରି ବୋତଲ କ୍ରେଟେ ଆନଲେ 28 ଟଙ୍କା ଭାଉରେ ପଡୁଛେ। ନାଇଁ ତ ଯଦି ଗୁଟେ ଗୁଟେ କରି ଆନଲେ ଲୋକମାନେ ଯେନ୍ ଦୁଇ ଚାରଟା ଆଠଟା ନେସନ୍, ସେମାନଙ୍କୁ 30 ଟଙ୍କା ଭାଉରେ। ବେଲେ ଇଟା ଲେବର ଲଗେଇଛନ୍ କି ନିଜେ କାମ କରସନ୍ ସବୁ? ଆମେ ନିଜେ ପରିଶ୍ରମ କରସୁଁ। ପାଏନ୍ ବି ଏକଲା ବୋହୁଛ ସବୁ? ପାଏନ୍ ମୋର୍ ଭାଇଟେ ଅଛେ। ହଁ। ତାର୍ ନାଁ ଶିବୁ ଏ। ହଁ। ତାହାକେ ଟିକେ ମୁଇଁ ପରିଶ୍ରମ କରି ଲାଗ ଭାଇ ବୋଲସେଁ। କିଛି ଖର୍ଚ୍ଚା ବର୍ଚ୍ଚା ଦେସି। ଏନ୍ତା ଇଏ କରି ଛତି ଛୁତା ଦେଇକରି ଦୁଇ ଭାଇ ସେ ଟିକେ ମତେ ସାହାଯ୍ୟ କରସି। ଆଉ 300-400 ଟଙ୍କିଆ ଭୁତିଆ ଲଗାଲେ ଟିକେ ଲୁକୁ ଇଟା ଟିକେ ଲାଭ ନାଇଁ ହୁଏ ଯଦି। ବଏଲେ ଆଗକେ ଯୋଜନା ଇ ଫାର୍ମ କେ ବଢ଼ାବାର୍ ଲାଗି ରଖୁଛନ୍ କି ଏତ୍କି ଭିତରେ ରଖବେ ଫାର୍ମ, ଯେନ୍ ଲଗାଲୁଗି କରୁଛନ୍ ଯେତ୍କି ବି ଚାଲୁଛେ? ଛତି ଆଗକେ ଗଲା ବଢ଼େଇ ହେବା, ଲେବର ଯଦି କମ୍ ଦାମରେ ମିଲଲେ ସବୁଦିନରେ ଲାଗି, ଜନେକେ ଆମେ 9000 ଟଙ୍କା ଦେଇକରି ଜନେକେ 300 ଲେଖା ଦେଲେ 9000, ଇହାଦେ ଲେବର ରେଟ୍ ବହୁତ ଇଟା ହେ। ଆମେ ଠିକ୍ ଏନ୍ତା ଗୁଟେ ସାହାଯ୍ୟ କରା ଭାଇଟେ ପାଇଲେ ମାସକ 2000, ଯେନ୍ଟା ଯେ କିନ୍ତୁ ଘଣ୍ଟାର କାମ ନାଇଁ କରିପାରେ, ହେନ୍ତା ଲୋକ୍ ମାନେ କମ୍ ରେଟ୍କେ କରିପାରବେ। ଆଉ ଯେ 400 ଟଙ୍କା, 300 ଟଙ୍କା କମଉଛେ, ତାହାକେ 100 ଟଙ୍କାରେ ଲାଗ୍ବା ବେଲେ ଲାଗ୍ବା କେଁ? ନାଇଁ ଲାଗେ। ବେଲବୁଡ଼ିଆ ଭାଇମାନେ ଅଛନ୍ ମୋର୍। ବଏଲେ ଇ ଚାଷ୍ ଛାଡ଼ି କରି ଅଲଗା କାଁ କାଁ ଚାଷ୍ ଏକ୍ସଟ୍ରା କରସନ୍ କେଁ? ଏକ୍ସଟ୍ରା ଚାଷ ବଏଲେ ମୋର୍ ଗୁଟେ କଙ୍କଡ଼ୋ ବଗିଚା ଅଛେ। କଙ୍କଡ଼ୋ ବଗିଚା ପହେଲା ଅଷାଢ଼ ହେଇଗଲେ ପାନି ଠିକ୍ ହିସାବେ ବର୍ଷିବା ବଏଲେ ସବୁ କଙ୍କଡ଼ୋ କନ୍ଦାମାନେ ସବୁ ଆଁକରି ଯିବେ। ହାରାହୁରି 3 ଦିନେ, 4 ଦିନେ ଆମକୁ 4-5 କେଜି କଙ୍କଡ଼ୋ ମୋଟା ବାହାରସି, ବେଶୀ ତ ନାଇଁ ବାହାରେ। ବେପାରୀକେ ଦେସ, ନିଜେ ବିକି ନଉଛ? ହଁ, ଗୁଟେ ବେପାରୀଟେ ଆସି ନେସି। କଙ୍କଡ଼ୋ ହେତ୍କି ପୁରା ବାହାରୁଛେ? ହଁ, କଙ୍କଡ଼ୋ ପୁରା ବିରାଟ ଅଛେ, ହାରାହୁରି କେତେ କେତେ ଲହ ଲଗେଇଛେଁ। ଚାଷ୍ ବାଡ଼ି ସାଙ୍ଗେ ଇଟା ବି ଏକ୍ସଟ୍ରା ତମେ କରୁଛ? ଆମର୍ ଛତି ଶାଗ ଲାଗି। ବଏଲେ ଦୁଇ ପଇସା ଲାଭ୍ ପାଇ ପାରୁଛ ଇଟା। ହଁ। କାହାରି କାମ୍ ନାଇଁ ଯାଇକରି। ତମକୁ କେତେ ବରଷ ହେଲାନ? ମତେ ହାରାହାରି 60 ଉପରେ 65 ଭିତରେ ଥିବା। ବଏଲେ ଆଜକାଲ୍ ତ 65 ବରଷ ହେଲେ ଲୋକ୍ କାମ୍ ନାଇଁ କରବା, ତମେ ଇଟା କାମ୍ କରୁଛ, ଇଟା ବଢ଼େ ଗୁଟେ ଯୁବ ସମାଜ ପାଇଁ ଗୁଟେ ବଢ଼େ ଗୁଟେ ମେସେଜ୍ ଆଏ। ତମେ ଭଲ୍ କାମ୍ କରି ପାରୁଛ, ଲୋକ୍ ଜାନବାର୍ କଥା, କିଛି ନାଇଁ ବସିକରି ଚାଷ୍ ବାସ୍ କେ ଆପଣେଇ ନେଇକରି ବେରୋଜଗାର ନାଇଁ ହେଇକରି ନିଜେ ଗୁଟେ ନିଜର୍ ହିସାବେ ନିଜ ଗୁଡ଼େ ଠିଆ ହେଇକରି ଚାଷ୍ ଟେ କରବାଟା ଗୁଟେ ବଡ଼୍ କଥା ହେ। ଆର୍ ତମର୍ ବୟସର ଲୋକମାନେ କିଛି ନାଇଁ କରବା, ଆଉ ଇଟା କରୁଛନ୍, ଇଟା ବଡ଼୍ ଭଲ୍ ଖବର୍ ଏ। ଆର୍ ଆଜ୍ଞା, ଆଉ କାଣା ଆଗକେ ଯୋଜନା ରଖିଛନ୍, ବଢ଼ାବେ? ଛତି ଫାରମ୍ ଯଦି ଠିକ୍ ହିସାବେ କରବେ ବେଲେ ଆମକୁ 1000 ଟଙ୍କା ହେଲା ଦିନକ ହେଲେ କାଟି ବାଛି କରି ଆମର୍ ମୋରଟା 500 ଟଙ୍କା ହେଲେ ଗଲା ସବୁ କାଟି ବାଛି କରି ଯଶ ଚାଏ। ଆମର ବେଶୀ ତ କରି ନାଇଁ ପାରୁଁ, ବେଶୀ ଲାଭ, ବେଶୀ ପରିଶ୍ରମ କଲେ ବେଶୀ ଲାଭ ମିଲବା। ଛତି ଫେର୍ ଭଟାକେ ପଠାବାର୍କେ ପଡ଼ବା। ବଏଲେ ଆପଣଙ୍କ ଘରୁ କିଏ କିଏ ସାହାଯ୍ୟ କରସନ୍ କେଁ ଇ ଚାଷ୍ ବାସ୍ ନେଇକରି? ଚାଷ୍ ବାସ୍ ନେଇକରି ବଏଲେ ତୁଲା ତୁଲି କରି ଲାଗସନ୍, ମୋର୍ ବହ ଆଏସନ୍ ବୁଲି ବୁଲା। ଆଉ ବାବୁ ତ ଆମର୍ ମାଷ୍ଟର ହେଇଛେ, ସେ ତ ସାହାଯ୍ୟ କରି ନାଇଁ ପାରେ। ମୋର୍ ବହ ଖେଲଲା ବୁଲଲା, ବାକି ରନ୍ଧା ବଢ଼ା ସାରିଲେ ବାପା ଘର ଫାରମ୍ ଆଡ଼େ ଯାଏସି ବୁଲି ବୁଲା। ଆପଣଙ୍କର ପୁଅ ଚାକିରି କରୁଛନ୍, ଘରେ ବସିକିରି ଖାଇବା କଥା। ଆପଣ କାଁ କରି ଫାରମ୍ ଫାରମ୍ ନ ଘାଟି ଘୁଟା ହଉଛନ୍? ଡେଲି ଗର୍ଭନା ବାଟେ ଯାଏସି, ସେନୁ ଅଧା କେଜି ପାଇ ଆନଲେ ଆମେ ଚଲି ଯାଏସୁଁ। ବଏଲେ ମନର୍ ଗୁଟେ ଇଟା ପସନ୍ଦ ଆଏ। ଗୁଟେ ଜିନିଷ୍ଟେ କଲେ ମନର୍ ଗୁଟେ ଖୁସି ଆଏ। ଖାଏବାର୍ ଲାଗି ଗଲା ନିଜେ କାନ ଘିନି ଆନଲେ ଖାଏମା, ଇଟା ମୋର୍ ଆମେ ବଡ଼୍ ପରିବାର ଆଏ। ସେ ବଡ଼୍ ବାପା ଛତି କରିଥିଲେ ଯାଉଁ ଆନମା। ଭାଇ ଭଉଣୀ ଆମେ ବହୁତ ଅଛୁଁ, ଆମେ ସମସ୍ତେ ଆମର୍ ଅଧା ସମ୍ବଲପୁରରେ ରହୁଛନ୍, ଅଧା କେନ୍ ରହୁଛନ୍, ସବୁଆଡ଼େ ମତେ ବଲାଙ୍ଗୀର ସମ୍ବଲପୁର ଗଲା କେଜେ। ଆଜ୍ଞା, ଆପଣଙ୍କର ଏ ଖବରଟା ଆମେ ଭେଡ଼େନ୍ ତକ୍ ନେଇକି ଯିମୁ। ଆଜି ଏଗ୍ରିକଲଚର ଅଫିସରେ ଆମେ କଥାଟା ପକେଇବୁ। ଆପଣଙ୍କୁ ସରକାର ତରଫରୁ କିଛି ଲୋନ୍ ସାହାଯ୍ୟ ଦେବୁ। ହଁ। ଆପଣଙ୍କର ଯୋଉ ଡକୁମେଣ୍ଟ ଅଛି, ଆମେ ନେଇକି, ଆପଣ ଦେଇଦେବେ, ଆମେ ନେଇକି ଯିବୁ। ଠିକ୍ ଅଛି ଆଜ୍ଞା। ଆସିଲା ପରେ ଆପଣଙ୍କୁ କିଛି ଗୋଟେ ସାହାଯ୍ୟ କରିବୁ। ଆଉ ଆପଣଙ୍କୁ ଯୋଉ ବେକାରୀ ଯୋଉ ଯୁବକମାନଙ୍କୁ ଆମକୁ କିଛି ଗୋଟେ ରୋଜଗାର ଦେଲେ, ଯାହା ହଉ ଅନେକ ଲୋକ ସାହାଯ୍ୟ ପାଇପାରିବେ। ସେଥିର୍ ଲାଗି ସରକାରଙ୍କ ଅନେକ ଯୋଜନା ରହିଛେ, ସେ ମାଧ୍ୟମରେ କହିବୁ, ସାରଙ୍କ ସାଙ୍ଗରେ କଥା ହେଇକି ଆପଣଙ୍କୁ। ଶୁଣନ୍ତୁ ଆଜ୍ଞା, ମୁଇଁ ସରକାରୀ ଯୋଜନା କିଛି ପାଇଲେ ମୋର୍ ଫାର୍ମ ଯେନ୍ ଗୁଟେ ଘର ଅଛେ, ସେ ଏରିଆ ଅଛେ, ଦୁଇ ଚାରିଟା ଘର, ଯୁଡ଼େ ଘର ବନେଇ କରି ଡେଲି ଯେନ୍ତା 8 କେଜି 10 କେଜି ବାହାରବା, ସେ ଯୋଜନା କଲେ ଆଉ ଭଲ୍। ବୋଇଲେ ଯଦି ସରକାରୀ କିଛି ସାହାଯ୍ୟ ମିଲବା, ମୋର୍ ଫାର୍ମକେ ଆସିକରି ଏଗ୍ରିକଲଚର ଡିପାର୍ଟମେଣ୍ଟ ବାଲେ ମୋର୍ ଫାର୍ମକେ ଆସିକରି ସେମାନେ ଦେଖିକରି ମତେ ଯଦି ଲୋନ୍ଟେ ଫାଇନାନ୍ସ କଲେ, ମୋର୍ ତ ବୟସ 60ରୁ 65 ବରଷ ହେଲାନ, ବେଶୀ ପରିଶ୍ରମ କରି ନାଇଁ ପାରବା। ବୋଇଲେ ଜଣେ ଅଧେ ମୁଇଁ ଯଦି ଲଗାଲେ ମୁଇଁ ଏଥର ଲାଭବାନ ଆଉ ହେମି ବୋଲି ମୋର୍ ଆଶା ଅଛି। ଠିକ୍ ଅଛେ ଆଜ୍ଞା। ଆପଣଙ୍କର ଏ ମାନେ ଆତ୍ମନିର୍ଭର ହେଇକରି ନିଜେ କିଛି କରିପାରୁଛନ୍, ଏଥିର୍ ଲାଗି ବହୁତ ବଢ଼ିଆ କଥା ହେ। ପରବର୍ତ୍ତୀ ସମୟରେ ଆପଣଙ୍କ ପାଖ ଯୋଗାଯୋଗ କରମୁ, ଆପଣଙ୍କର ନମ୍ବର ଫମ୍ବର ଆମକୁ ଦେବେ। ଆଉ ଆପଣଙ୍କୁ ସାହାଯ୍ୟ ସହଯୋଗ ସବୁ ବ୍ଲକ ତରଫରୁ କରାଯିବ। ହଁ, ଆମର୍ ଛତିର ଫାରମର ଫଟୋ ଦେଖୁନ୍, ଘିଚୁନ୍ ଆର୍ ସବୁ ନଉନ୍। ହଁ, ହଁ। ବୋଇଲେ ଠିକ୍ ଅଛେ ଆଜ୍ଞା, ରହୁଛୁଁ। ଜୁହାର।